ସେବାରେ ରହିଛନ୍ ଆମର ପ୍ରିୟ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ। ନବୀନ ପଟ୍ଟନାୟକ କାଣା କହେସନ୍? 4.5 କୋଟି ଜନତା, 4.5 କୋଟି ଜନତା ମୋ ପରିବାର, ପ୍ରତିଟି ଜୀବନ ମୋ ପାଇଁ ମୂଲ୍ୟବାନ। ମନୁଷ୍ୟ ଜୀବନ ହଉଛେ ଗୋଟେ ଦୁର୍ଲଭ ଜୀବନ, ସର୍ବଶ୍ରେଷ୍ଠ ଜୀବନ। ଭଲ୍ କାମ କରିଥିଲେ ଆମକୁ ମନୁଷ୍ୟ ଜୀବନ ଦେସି। ଇ ମନୁଷ୍ୟ ଜୀବନରେ ଆମକୁ ବଞ୍ଚବାର ପଡ଼ବା, ଆମକେ ମନୁଷ୍ୟ ହିସାବେ ବଞ୍ଚବାର ପଡ଼ବା, ମନୁଷ୍ୟ ହିସାବେ ଜିଇବାର ପଡ଼ବା। ଆଉ ଇ ଗଣତନ୍ତ୍ର ପର୍ବରେ ଆମକୁ ଆମର ଭୋଟକୁ ସାବ୍ୟସ୍ତ କରବାକେ ପଡ଼ବା। ନୂତନ ଭାବରେ ଯୋଗଦାନ କରିଛନ୍ତି ଭାଇ ଅଧିରାଜ ମୋହନ ପାଣିଗ୍ରାହୀ, ଜଣେ ଯୁବକ ନେତା। ମାନ୍ୟବର ମୁଖ୍ୟମନ୍ତ୍ରୀ ତାଙ୍କୁ ଆଗ୍ରହ ପ୍ରକାଶ କଲେ ଆଉ ଦଳର ଟିକଟ ଦେଇଛନ୍। ଆପଣମାନେ ବହୁତ କଂଗ୍ରେସର ଲୋକ ବିଜୁ ଜନତା ଦଳକୁ ଆସିଲେ, ଦଳ ଆହୁରି ମଜବୁତ ହେଲା। ଦଳ ଏବେ ସତ ସିଂହର ବଲ ଖଡ଼ିଆଲ ନିର୍ବାଚନ ମଣ୍ଡଳୀରେ ଧରିକରି ଚାଲବାକେ ବର୍ତ୍ତମାନ ରଣହୁଙ୍କାର ଦେଇଛି, ଶଙ୍ଖନାଦ ହେବ, ଏଥିରେ ଦ୍ୱିମତ ନାହିଁ। କିଛି ଲୋକ ବିଭ୍ରାନ୍ତିକର ମତ ଦଉଛନ୍, କେନ୍ ମୋର ବନ୍ଧୁକେ ଭୋଟ ଦେଇଦେବି, କେନ୍ ମୋର ଜାତିକେ ଭୋଟ ଦେଇଦେବି, କିଏ ମୋର ସଙ୍ଗାତକେ ଭୋଟ ଦେଇଦେବି। ଭୋଟ ଏନ୍ତା ନାଇଁ ହେଇପାରେ। ଆପଣମାନେ, ଭୋଟ ଆପଣମାନଙ୍କର ହାତରେ ଅଛି। ଆଜି ନୂଆପଡ଼ା କଥା ଚିନ୍ତା କରନ୍, ରାଜୁ ଭାଇର କେତେ ଜାତିର ଲୋକ ଅଛନ୍। ରାଜୁ ଭାଇ ତିନି ଥର MLA ହେଇପାରିଲେ ତ, ଦୁଇ ଥର ମନ୍ତ୍ରୀ ହେଇପାରିଲେ କି ନାଇଁ ପାରି? ତେଣୁକରି ଖଡ଼ିଆଳ ନିର୍ବାଚନ ମଣ୍ଡଳୀରେ ମଧ୍ୟ ଆପଣମାନେ ଜାତି ଧର୍ମ ନିର୍ବିଶେଷରେ ନେତା ବାଛବାକେ ପଡ଼ବା। ଆଉ MLAରେ ଅଧିରାଜ ମୋହନ ପାଣିଗ୍ରାହୀଙ୍କୁ ଆପଣମାନେ ସମସ୍ତେ ସମର୍ଥନ କରବାକେ ପଡ଼ବା। ଦୁଇଟା ଶଙ୍ଖରେ ଦେବାର ପଡ଼ବା। ଗୋଟେ ଶଙ୍ଖ ଆଉ ଗୋଟେ ଫୁଲ ଆର୍ ଗୋଟେ ହାତ ହେଇଯିବା, ସବୁ କଥା ଗଡ଼ମଡ଼ି ଯିବା। ଗତା ଥର ଭୁଲରେ ଫୁଲ ଜିତିଗଲା। ଆଜି ଯେନ୍ MP ଗଲେ ଦିଲ୍ଲୀ ଦରବାରକେ, ସେ ଆମର ପାଇଁ କାଣା କରିଛନ୍? ରେଲ ପ୍ରକଳ୍ପ କର୍ମା, ଉଦନ୍ତୀ ନଦୀରେ ବ୍ରିଜ କର୍ମା, କେନ୍ଦ୍ର ସରକାର ସଙ୍ଗେ ଲଢ଼େଇ କର୍ମା, କଟାବାଞ୍ଜିରୁ ଖଡ଼ିଆଲ ଦେଇକରି, ସିନାପାଲି ଦେଇକରି ଛତିଶଗଡ଼କେ ରେଲ ଲାଇନ ମୁଇଁ ଯୋଗେଇ ଦେବାର କଥା କହିଥିଲେ। ସେ ରେଲ ଲାଇନ କାଣା ଯୁଗାବେ? ଆମର ମଡେଲ ଡିଗ୍ରୀ କଲେଜ ଯେତେବେଲେ ଖଡ଼ିଆଲରେ ହେଲା, ସେଟାକେ ନୂଆପଡ଼ାରେ ହେବାର କଥା ବୋଲି ମନ୍ତବ୍ୟ ଦେଇଥିଲେ। ଆପଣମାନେ ବିଚାର କରୁନ୍। ତେଣୁକରି ମୋର କଥା ବି ମୁଇଁ କହେବି, ମୁଇଁ ଦୁଇଥର ବିଧାନସଭା ଲଢ଼ି ସାରିଛେଁ। ଏଥର ପ୍ରିୟ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ମତେ ଡାକିକରି କହେଲେ, ତମେ MLAରେ ଲଢ଼ି ସାରିଛ ବାବୁ, ତମକେ ଦିଲ୍ଲୀକେ ପଠାଯିବା। ତୁମେ MLA ନେଇ ଥାଇ କରି ବି MLA କାମ କରିଛ, ତମେ ଜନସେବା କରି ସାରଲ ନା, ଆଉ ତୁମକୁ ପ୍ରମୋସନ ଦିଆଯିବା। ତୁମେ ଦିଲ୍ଲୀରେ ଯାଇକରି ଏ ଅଞ୍ଚଳର ପଛୁଆ ଅଞ୍ଚଳ, ବଣ ଜଙ୍ଗଲ ଘେରା ଅଞ୍ଚଳ, ସରପଞ୍ଚ, ସମିତି ମେମ୍ବର, ବ୍ଲକ ଚେୟାରମ୍ୟାନ, ଜିଲ୍ଲା ପରିଷଦ, ଦୁଇଥର ବିଧାୟକ ପ୍ରାର୍ଥୀ ଥାଇକରି ତମେ ଜନମଙ୍ଗଳ କାର୍ଯ୍ୟ କରିଛ। ଅବିଭକ୍ତ କଳାହାଣ୍ଡି ଜିଲ୍ଲାରେ ବି ତମେ ବହୁତ ମିଟିଂ କରିଛ। ତୁମକୁ ମୁଁ ଟିକଟ ଦଉଛେ, ତୁମର ମନ ଦୁଃଖ ହେବାର ନାଇଁ ନା। ମୁଖ୍ୟମନ୍ତ୍ରୀ, ଗୋଟେ ଲୋକ ମତେ ଫୋନ କଲେ, ଆଜ୍ଞା ତମେ ଘୋଡ଼ା ଖୋଜୁଥିଲ, ଆପଣକେ ହାତୀ ମିଲଲା। ଜଣେ ଲୋକ ମତେ କହେଲେ, ମୋର ବନ୍ଧୁ, ଆଜ୍ଞା ଆପଣ ଚିକେନ ଖୋଜୁଥିଲେ, ବଏଲର ଖୋଜୁଥିଲେ, ଆପଣକେ ମଟନ ମିଲଲା ଆଜ୍ଞା। ଆପଣ ଦୁଃଖ ଅଛନ୍ କି ଖୁସ ଅଛନ୍? ଆପଣମାନେ ବିଚାର କରବାର ପଡ଼ବା। କିଛି ବନ୍ଧୁ କହୁଥିଲେ, ଆଜ୍ଞା ତମେ MLAରେ ନାଇଁ ହେଲ। ଆରେ MLA, ସାତଟା MLA ଆମର ଅଣ୍ଡରରେ ରହିବେ ଅବିଭକ୍ତ କଳାହାଣ୍ଡି ଜିଲ୍ଲାରେ। 7+1 ହେବା। ଖଡ଼ିଆଲରେ ଏଥର ଡବଲ ଶଙ୍ଖ ବାଜିବା। ଘରେ ଘରେ ପୁରେ ପୁରେ ଆପଣମାନଙ୍କୁ ପ୍ରଚାର କରବାକେ ପଡ଼ବା। ଭାଇ, ବନ୍ଧୁ, କୁଟୁମ, ସମଧି, ଲୋକେ ବାକେ ସବକୁ ଆପଣମାନେ ମତାବାକେ ପଡ଼ବା ଯେ ଯେନ୍ ମାନେ ଭୋଟକେ ଏନେ ତେନେ କରବାକେ ଯାଉଛନ୍, ଜାତିର ନାଁରେ ମାଗୁଛନ୍, ବନ୍ଧୁ ବାନ୍ଧବ ନାଁରେ ମାଗୁଛନ୍, ଲୋକକେ ବିଭ୍ରାନ୍ତି କରି ଦେଉଛନ୍, ସେମାନେ ବି ଦିନେ ବିଧାୟକ ଥିଲେ, ଆମର ଅଞ୍ଚଳ ପାଇଁ କିଛି କାମ ନାଇଁ କରି। ଆପଣମାନେ ସେ କଥା, ସେ ବାର୍ତ୍ତାକେ ଗାଁ ଗାଁକେ ପହୁଞ୍ଚାବାକେ ପଡ଼ବା। ଆଉ ଯଦି ଆମେ ଭୁଲ କରିଦେମୁ, ନବୀନ ପଟ୍ଟନାୟକ ଆମକେ ଯୋଡ଼ି ବଲଦ, ଦୁଇଟା ବଲଦ, ଅଧିରାଜ ମୋହନ ଆର୍ ମତେ ଗୋଟେ ସମକକ୍ଷ ଦେଖିକରି ଟିକଟ ଦେଇଛନ୍। ଆଉ ଇନା ଯଦି ଆମେ ଅନ୍ୟ ଲୋକ